ଗଲେ, ଅପ୍ରା ଧନ ପଡ଼ଇ ହେଲେ। ଭାବି ବିଚାରି କରି କାମ କର ଟିକେ। ନେହେଲେ ପଡ଼ିଯିବା ମେଢା ଖୁଟା ମେକା କରି ଟିଙ୍ଗ କରି ପଡ଼ିଯିବା। ଶ୍ରୀକୃଷ୍ଣ ବୋଇଲେ ଶୁଣ ଲୋ ସହି। ଆଗୋ ସ୍ୱର୍ଗତିକୁ ଗୋ ଧନ ଡାକିଲି ମୁଇଁ। ମାନୁଛ କେଁ ଗୋ ବାବୁ? ହେ ଦୂତୀକୁ କରଇ ଗୋ ମୋର୍ ସୁନା ଗୋ ସଙ୍ଗାତ ମାନ୍ୟ। ତୁମେ ମୋର୍ ଜୀବନ ମୋର୍ ଗେହ୍ଲେଇ ଗୋ। ଦୂତୀ ମୋର୍ ଜୀବନ ଗୋ। ଗୋପପୁରେ ଆଠଟା ଦୂତୀ ଅଛନ୍। ଅଷ୍ଟ ଦୂତୀ ମାନଙ୍କର ଭିତରୁ ବି ସ୍ୱୟଂ ଦୂତୀକେ ଡାକଲି। ଦୂତୀକେ ସାନ ବୋଲି ମାନେ କରସି। ଆର୍ ମୁଇଁ ଦୂତୀକେ ମେହେନ୍ଦି ବୋଲସି। ଇଆଡ଼େ ଦେଖ। ଆଗୋ ମା, ଏ ତାହେଲେ ମୁଇଁ ନାଇଁ ହଁ, ନାଇଁ ଧୁମୁ। ନାଇଁ ଗୋ ମା। ମୁଇଁ ଯିମି ନ ଯା। ଇଟା ମୋର୍ ଶାଶ ଗୋ। ଇଟା? ନାଇଁ ଗୋ ମା। ଇଟା ଦମୁ ଥିଲା ଗୋ। ମତେ ଦେ ଗୋ ମା, ମୁଇଁ ଏଇଠି, ମତେ ଦେ। ସକାଳ ପାଇଲା ନ। ହଁ, କାଇଁ ବଏଲ ଗୋ ପିଲା? ଭୁଲା ସୁଲା ନାଇଁ କହନ ତୁମେ ରସବତୀ। ଦୂତୀ ହେବ ଧନ ରାତି ଗୋ ରାତି। ଗୁଟେ ଗୁଟେ କରି ଧନ କହିଦେବ ସୁନା। ଦୂତୀ ପ୍ରମାଣ ବନ ବିନା ଗୋ, ବନ ବିନା। ମତେ ଅଷ୍ଟ ଦୂତୀ କହିଦେବ ରାତି, ରାତି, ରାତି ଗୋ। କେନ୍ ଦୂତୀ କେନ୍ ସାଙ୍ଗେ ରହିଥିଲେ ଗୋ, ବଲ ମତେ ଚୁରା ପିରତି। କେନ୍ ଦୂତୀ କେନ୍ ସାଙ୍ଗେ ରହିଥିଲେ ଗୋ, ବଲ ମତେ ଚୁରା ପିରତି। ସଜନୀ ଗୋ, ତୁମକେ ମୋର୍ ସୁନା ଦୂତୀ ବୋଲି ମୁଇଁ ଡାକଲି। ଆର୍ ଗୋପପୁରେ ବ୍ରାହ୍ମଣ ପୂଜାବା ଲାଗି ମତେ ସୁନା ଦୂତୀ ବୋଲୁଛେ। ଆର୍ ଗୋପପୁରେ ଆଠଟା ଦୂତୀ ଅଛେ ବୋଲି ମତେ କହେଲ। ଅଷ୍ଟ ଦୂତୀ ମାନଙ୍କର ନାଁ କାଁ କାଁ ନା ବୋଲିକରି କହେସନ୍? କହେସନ୍। ଆର୍ କେନ୍ ଦୂତୀ କୃଷ୍ଣ ସାଙ୍ଗେ ଭେଟିଥିଲେ? ଭେଟିଥିଲେ। ଯଦି ଭେଟିଥିଲେ କୃଷ୍ଣ ସାଙ୍ଗେ, ହଁ। ତାକର ନାଁ କାଁ? କାଁ ନା? କେନ୍ ଠାନେ ଭେଟିଥିଲ? କାଁ କବାର କଲ? ତାଙ୍କର ନାଁ କାଁ? ହଁ। ମୋର୍ ନାଁ କାଁ ପଚରୁଛନ୍? ହଁ। ପିଲା ମୋର୍ ମା ବାପା ନାଁ ପରା ପଚରୁଛନ୍। ତୋର ମା ନାଁ? ମୋର୍ ପୁଅ ଝି ମାନଙ୍କର ନାଁ ପଚରୁଛନ୍। ନାଇଁ, ନାଇଁ, ନାଇଁ। ଅଷ୍ଟ ପଦେ କରି। ସଜନୀ। ୱା, ୱା, ୱା। ଖାଲି ଆଠଟା ଦୂତୀ କହ। ଏ ପିଲା। ପଛେ ସେ କଥା ଅଛେ। ପଛେ। ଆଗୋ ଦୂତୀ କା ବଇନେ ଗୋ ବାବୁ ଗୋ, ଆଗେ ମୋହନ। ମୁଇଁ ଅଷ୍ଟ ଦୂତୀ ଟା ଗୋ ପିଲା ମୁଇଁ କହୁଛେଁ ଶୁଣ। ପିଲା ଅଷ୍ଟ ଦୂତୀ ଟା ଗୋ ବାବୁ ମୁଇଁ କହୁଛେଁ ଶୁଣ। ଅରୂପା ଦୂତୀ ଯେ ସ୍ୱରୂପା ଦୂତୀ, କୃଷ୍ଣ ପରା ଦୂତୀ ବାବୁ ଗୋ କୃଷ୍ଣ ପାଶେ ଥାନ୍ତି। ଯୋଗମାୟା ଦୂତୀ ପିଲା ଯୋଗ ସାଧୁଛନ୍ତି। ଚନ୍ଦନ ପରା ଦୂତୀ ପିଲା ଗୋ ଚନ୍ଦନ ଦିଅନ୍ତି। ଲକ୍ଷ୍ମୀ ପରା ଦୂତୀ ବାବୁ ଗୋ ପିଲା ଗୋ ଲକ୍ଷ୍ମୀ ପାଶେ ଥାନ୍ତି। ଆଗୋ ଶୂନ୍ୟ ପରା ଦୂତୀ ପିଲା ଏଠାରେ ପ୍ରବେଶ। ମନରେ ନବ କେତି ତିରୁପତି। ସନ୍ତତି ଆସି ଅଛି। ନି। ହଁ।